କାଣା ହେଲା ବୋ? ହେ ଡ୍ରାଇଭର ପିଲାକେ ଗାଡ଼ି ବାବଦେ କାଣା ପଚରଉଛୁ? ତୁଇ କାଣା ଇ ଗାଁର ନେଇ ସେ? ତୁଇ କାଣା ନେଇ ଜାନି, ଫି ବଛର ନୂଆଖେଇ ବେଲକେ ଆର୍ ଭୋଟ ଇଲେକ୍ସନ ବେଲକେ 30 କିଲୋମିଟର ଦୁରିଆର ଟିଟିଲାଗଡ଼ ରେଲ ଷ୍ଟେସନ ଥି ଆମର୍ ଗାଁକେ ଆଏବାର୍ ଲାଗି ଆର୍ ନୂଆଖେଇ ସରଲେ କି ଭୋଟ ସରଲେ ଆମର୍ ଗାଁ ଥୁ ଟିଟିଲାଗଡ଼ ରେଲ ଷ୍ଟେସନ ତକ୍ ଯିବାର୍ ଲାଗି ଆମର୍ ଗାଡ଼ି ବାବଦେ ପଏସା ପତର୍ ନାଇଁ ଲାଗେ ବଲି? ଗହତିଆ ବୁଢ଼ାକର୍ ଏତ୍କି କଥା ଶୁନ୍ଲା ବଗାନୁର୍ ସାନ୍ ପିଲା ରାଜେଶ ଆର୍ ଅପସରି ଗଲା। ନାଇଁ ଆଜ୍ଞା, ଇ କଥା ଜାନିଛେଁ ଯେ ମୁଇଁ ଆଏଜ୍ ପଲାମି ବଲି ବାହାରିଛେଁ। ଗହତିଆ କହେଲେ, କାଁ ହେଲା ବୋ? ନୂଆ ନାଇଁ ଖାଇକରି ପଲାମି ବୋଲୁଛୁ? ରାଜେଶ ବଏଲା, ହଏ ଆଜ୍ଞା, ମୋର୍ ଦଦା ମଗନ ସାଙ୍ଗେ କଲକଲ୍ ହେଲି ଯେ ପଲାମି ବଲି ବାହାରିଛେଁ। ରାଜେଶର କଥା ଶୁନିକରି ରିସ୍ମି ହେଇଗଲେ ଗହତିଆ। ପାସେ ଥିଲା ଚୌକି ଥି ବସି ପଡ଼ଲେ। ପାସେ ଯେନ୍ ଡ୍ରାଇଭର ପିଲା ଥିଲା, ତାକେ କହେଲେ, ଯା ତ ରେ ଯା, ଇତାର୍ ଦଦାକେ, ସେ ବଗନୁର୍ ବଡ଼ ପିଲାକେ ଧରି ଆନ୍। ଇ ଶଲା କାଣା ନୂଆ ନାଇଁ ଖାଇକରି ଯିମି ବୋଲୁଛେ? ବଗାନୁର୍ ସାନ୍ ପିଲା ଜାନି ନାଇଁ ପାରୁଥାଇ, ଇ ଛୁଟିଆ କଥାକେ ଲାଗି କାଁ ହେଲା ଯେ ଏତ୍କି ରିସ୍ମି? ଡ୍ରାଇଭର ପିଲା ଠିକ୍ ବଗାନୁର୍ ବଡ଼ ପିଲାକେ ଡାକି ବାହାରଲା ବେଲକେ ସିଆଡ଼ୁ ବଗାନୁର୍ ବଡ଼ ପିଲା ସେନେ ହାଜର ହେଇଗଲା। ଡ୍ରାଇଭର ପିଲା ଅଟକି ଗଲା। ବଗାନୁର୍ ବଡ଼ ପିଲା ମଗନ ସିଧା ଆସିକରି ଗହତିଆର୍ ଆଗେ ଠିଆ ହେଲା। ଗହତିଆ ମୁଡ଼କେ ହଲେଇ କରି ପଚରାଲେ, କାଁ ହେଲା ଯେ ବୋ, ଇ ପଲାମି ବୋଲୁଛେ? ମଗନ ଟିକେ ମୁଡ଼୍ ଖୁଜାଲା ବାଗିର୍ କଲା ଆର୍ କହେଲା, ଦୁହି ଲୁକ ପଦେ ପଦେ ହେଲୁଁ ଯେ ସେ ପଲାମି ବୋଲୁଛେ ଆଜ୍ଞା। ମୁଇଁ ଇହାଚିନ୍ ହେତାକେ ଡାକବାର୍ ଲାଗି ଆସିଛେଁ। ଏତ୍କି ବେଲକେ ରାଜେଶ ବଏଲା, ନାଇଁ ଆଜ୍ଞା, ମୁଇଁ ପଲାମି ନ, ରାୟପୁରନୁ ନୂଆ ଖାଇଲେ ବି ଚଲବା। ଉପରେ ପଡ଼ିକରି ରାଜେଶ ଏତ୍କି କଥା କହେଲା କେ ଖବରଦାର କଲା ବାଗିର୍ ଆଙ୍ଗୁଠ୍ ଲମେଇ କରି କହେଲେ, ଏ ତୁଇ ଟୁଣ୍ ବନ୍ଦ କର। ବଗାନୁର୍ ସାନ୍ ପିଲା ଟିକେ ଡରି କରି ତୁମ୍ ପଡ଼ିଗଲା। ଗହତିଆ ବଏଲେ, ଜାନିଛୁ, ମାଲିପରାର୍ ବେଟି ଖାଇ ନାନୀକେ ଛାଡ଼ିଦେଲେ ବଏସ୍ ଥି ଆମର୍ ଗାଁନ ମୋର୍ ଠାନୁ ବଡ଼ ଆଉ କିହେ ନାଇଁନ। ମୁଇଁ ଗାନ୍ଧୀ ନେହେରୁ ଜମାନାର୍ ଲୋକ୍ ଏଁ ବୋ। ତମର୍ ଦାଦି କଲିଆମାନିର୍ ସାଙ୍ଗର୍ ମୁଇଁ। ସେ ତ କେଭୁନୁ ଗଲାନ। ମୋର୍ ସାଙ୍ଗର୍ ଗଛ୍ଖୁଟ୍ ବି ନାଇଁନ। ହେଥିର୍ ଲାଗି ଆମର୍ ଗାଁ କାଣା ଆଖର୍ ପାଖର୍ ଲୋକ୍ ଲୁକେ ବି ମୋର୍ କଥା ମାନସନ୍। ମୋର୍ ଜୀବନ୍ ଥି ମୁଇଁ ଖୁବ୍ଟେ ନୂଆ ଖାଇଛେଁ। ସବୁ ତିହାର୍ ବାହାର୍କେ ସମକର୍ ଘରେ ଏନ୍ତା ପଦେ ପଦେ ବାହାର୍ସି। ଆମର୍ ଘର୍ ମାନକେ ଗଲା ହେନ୍ତା ହେସି ବୋ। ବାକି କେନ୍ତା କରି ତିହାର୍ଟା ପଟି ଯାଉ ବଲି ସଭେ ଭାବସନ୍ ଆର୍ ତୁମ୍ ପଡ଼ସନ୍। ଗାଁର୍ ବୁଢ଼ା ହେଇଛେଁ ବଲି କରି ମୁଇଁ ଆମର୍ ଗାଁର୍ ସଭେ କେନ୍ତା କରି ନୂଆ ଖାଏବେ ବଲି ମନେ ମନେ ଭାବୁଥିସି। ମାସେ ଆଗରୁ ଫୋନ୍ ଫାନ୍ କରିକିରି ନୂଆଖାଇ ତାରିଖଟା ରାୟପୁର, ବମ୍ବେ ସବୁଆଡ଼େ ଖବର ଦେସି। ଭୋଟ୍ ବେଲକେ ଆମର୍ ବଡ଼ ବାବୁ ନେତା ହେଇଛେ ବଲି କରି ଗାଡ଼ି ଭଡ଼ା ଦେଲେ ତମକୁ ଡଖାସି। ଟିଟଲାଗଡ଼ ରେଲ୍ ଷ୍ଟେସନରୁ ଗାଁକେ ଯେନ୍ ଦୁରିଆ ଥି ଫେର୍ ନେଇକରି ଛାଡ଼ି ଦେସି। ତାର୍ ମତଲବ ଥିସି ବୋ, ନେତା ହେଇଛେ କିନି, ଭୋଟ୍ ପାଏବା ବଲି କରି। ହେଲେ ମୁଇଁ ତମକୁ ନୂଆଖାଇ ବେଲକେ ଗାଁକେ ଆସ ବଲି ଯେନ୍ ଡାକସି, ମତେ କାଣା ଦେସ ରେ? ବେଶୀ ସେ ବେଶୀ ହେଲେ ନୂଆଖାଇର୍ ଜୁହାରଟେ କରସ ତ। ସେ ଗୁଟେ ଜୁହାର ଥି ମୁଇଁ ସରଗକେ ପଲେଇ ଯାଏସି ବଲି ଭାବୁଛ ନାଇଁ? ଗହତିଆ ଟିକେ ନିଶ୍ୱାସ ମାରବାର୍ ଲାଗି ଥେବଲେ ଆର୍ ଫେର୍ ଆରମ୍ଭ କଲେ। ମତେ 90 କି 100 ବରସ୍ ହେଲାନ। ଆଏଲା ବଛରକେ ମୁଇଁ ଥିମି କି ନାଇଁ ଥିମି, ମୁଇଁ ବି ନାଇଁ ଜାନି। ମୁଇଁ ଜିଇଁଥିଲା ଯାକକେ ଏନ୍ତା ପଦେ ପଦେ କହୁଥିମି ରେ ବାବୁମାନେ। ଗହତିଆକର୍ ଆବାଜ ଟିକେ ଦବିଗଲା ବାଗିର୍ ଲାଗଲା। ବଞ୍ଚିଥିଲା ଯାକେ ଆସ ରେ ବାବୁମାନେ, ମିଲିମିଶି କରି ଆମର୍ ଗାଁ ଥି ନୂଆ ଖାଏମା ବଲି କହୁଥିମି। ମରିଗଲେ ଆର୍ କାଣା ତମକୁ କିଛି କହିପାରମି? ଏତ୍କି କହେଲା ଉତାରୁ ଗହତିଆର୍ ଟୁଣୁ ଆର୍ କଥା ନାଇଁ ବାହାରଲା। ହେଲେ ଆଖିଥୁ ପାଏନ୍ ବାହାରି ପଡୁଥାଏ। ତାକର୍ ମନର୍ କଥାକେ ମୁହଁକେ ଲୁକାବାର୍ ଲାଗି ଖଣ୍ଡେ ଗାମଛାରେ ଢାପି ଦେଲେ। ବଗାନୁର୍ ସାନ୍ ପିଲା ଠହରି ନାଇଁ ପାରଲା। ନର୍ଦ୍ଧି ଯାଇକରି ଗହତିଆର୍ ଗୋଡ଼୍ ତଲେ ପଡ଼ିକରି କହେଲା, "ମତେ ମାଫ୍ କର ଗହତିଆ, ମୋର୍ ଭୁଲ୍ ହେଇଗଲା।" ବଗାନୁର୍ ବଡ଼ପିଲା ଗଲା ଯାଇକରି ଗହତିଆର୍ ନ ଲାଙ୍ଗ୍ଛାଟ୍ ହେଇ ପଡ଼ଲା। ଆଏଜ୍ କାଏଲ୍ ସବୁ ଗାଁ ମାନେ ପାତଲ୍ ହେଇଗଲାନ। ଇ ଗାଁ ବି ହେନ୍ତା। ହେଲେ ନୂଆଖାଇ ବେଲକେ ଇ ଗହତିଆକର୍ ତାଗିଦ୍ ଲାଗି ଗାଁଟା ପୁରା ପୁରି ଯାଏସି। ଗହତିଆ କେତେ ବେଲ୍ ତକ୍ ତାକର୍ ମୁହଁ ଥି ଅଂଛି ଠାପି କରି ବସିଥିଲେ, ତାକର୍ ଧ୍ୟାନ୍ ନାଇଁ ଥାଇ। ଅଂଛି ଗଡ଼ାଲାକେ ଦେଖଲେ, ସେ ଦୁହି ପିଲା କେନ୍ତା ଲାଙ୍ଗ୍ଛାଟ୍ ହେଇକରି ପଡ଼ିଥିଲେ। ସେ ସାଙ୍ଗେ ସାଙ୍ଗେ କହେଲେ, "ଉଠ ବ ପିଲେ, ଉଠ।" ବୋଗାନୁର ଦୁହି ପିଲା ଉଠଲେ। ହେମାନେ ନାଇଁ ଜାନିଥାଇ ଇ ଭିତରେ ଏତ୍କି ଲୋକ୍ ଠୋଲ୍ ହେଇଯାଇଛନ୍ ବଲି। ଦୁହିଁ ପିଲା ସବୁ ଟିକେ ଟିକେ ନଜର ପକାଲେ। ଇ ବୁଆ, ଗାଁର ସବୁ ଘରର୍ ସବୁ ଲୋକ, ମା, ବୁହେନ୍, ପିଲା, ଟୁକେଲ୍ ସଭେ ହେଟାନ ଠିଆଡ଼୍ ହେଇଛନ୍। କିହେ ଗୁଟେ ବି ଘରେ ନାଇଁ ଥାଇ। ସଭେ ତାହାକୁ କାବା କାଠ ହେଇକରି ଦେଖୁଥନ୍। କହଁତିଆ ଉଠିକରି କହେଲେ, "ଆରେ, ଆଇଛେ ଆମର୍ ସିଘା ତିହାର୍ ନୂଆଖାଇ। ଆସ, ଆସ ସମସ୍ତେ ମନାମା ନ ମିଲିମିଶି କରି ଆମର୍ ନୂଆଖାଇ।"